ହେଲୋ ଗାଇସ୍, ଫେର୍ ଗୁଟେ ନୂଆ ବ୍ଲଗ୍ ଥିକା ସମକେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ଗାଇସ୍, ଆଜିର ବ୍ଲଗ୍ ହଉଛେ ପୁଷ୍ପୁନି ଦିନର, ଆଉ ଇ ପୁଷ୍ପୁନିକେ ତାର୍ ମାନେ କେନ୍ତା ପାଳନ କରସୁଁ ଯେ ଆମେ ପଶ୍ଚିମ ଓଡ଼ିଶାର ଲୋକ୍ ସଭେ ଜାନୁଛୁଁ। ତ ହେ ଜିନିଷ୍ କେ ଆଜକା ତମକେ ମନକେ ମୁଇଁ ତାର୍ ମାନେ ଆମର୍ ଗାଁ ଜାକିର୍ ଲୋକ୍ କେନ୍ତା ପାଳନ କରମୁ, କେନ୍ତା ମନାମୁ ଇ ତିହାର୍‌କେ, ସେଟା ଦେଖାବାର୍ ଲାଗି ପୁରା କୋସିସ୍ କରମି। ହାଲାକି କାଏଲ୍ ବେଲବୁଡ଼ା ନୁଲେ ପିଠା ପଣା ସବୁ ବନି ଯାଇଛେ ନ, ତ ଆଜକା ଖାନା ପିନା ଲାଗି ଖାଲି ବେଶୀ କରି ଧ୍ୟାନ ଦେବେ। ଆଉ କେନ ମାଂସ, କେନ ଶିକାର ତୁନ ହେନ୍ତା ହେନ୍ତା ଜହ ଚଲବା। ତ ଆଜକା ତମକେ ଆମର୍ ଗାଁ ଥି କେନ୍ତା ପାଳନ କରସୁଁ ଆମର୍ ଇ ପୁଷ୍ପୁନିକେ, ସେଟା ଦେଖାବାର୍ ଲାଗି ଚେଷ୍ଟା କରମି। ତ ଇହାଦେ ଗାଇସ୍, ଫିଲହାଲ ମୁଇଁ ଆମର୍ ଘରେ ଅଛେଁ। ଆଉ ଇଟା ଦେଖ, ଆମର୍ ଘରେ ଇଟା ଇହାଦେ ବୁକା ଗୁଟେ କଟିଂ କରିଛନ୍। ଆଉ ଆଜକା ପୁଷ୍ପୁନିର ତାର୍ ମାନେ ବହୁତ ମଜା ନେବାର୍ ଲାଗି ଚାହୁଁଛନ୍। ଆଜ୍ ଖାନା ପିନା ଦିନେ ଜିନିଷ। ତ ଦେଖ, ଧମାକା ଇମାନେ କରିଦେଲେନ ଘରେ କା, ମୁଇଁ ବନାଡୁଲି ଫିରବାର ଆଗନୁଲି। ତ ଚଲ, ଇଏ କଥାବାର୍ତ୍ତା ହେଇନ, ମୋର୍ ଦାଦା କାଣା କହବେ ଯେ। ହେଲୋ ଗାଇସ୍, ଇଟା ବୁକା ଗୁଟେ ମାରିଛୁଁ ଘରେ ଖାଇବାର୍ ଲାଗି। ତ ଆଜ୍ ପୁଷ୍ପୁନି ତିହାରେ, ହେଥିର୍ ଲାଗି ଇଟା ମାରିଛୁଁ। ଆଉ ଇଟା ଦବେଇ କରି ଖାଏମୁ। ତ ଗାଇସ୍, ପହଲା ଆଜକା ତାର୍ ମାନେ ସକାଲେ ରୋଡ ଆଡ଼କେ ଯୋଉ ପିଲାମାନେ ସମକେ ହ୍ୟାପି ପୁଷ୍ପୁନି, ଆଉ ପିଲାମାନେ ବି ଇଟା ସମକେ କାଣା କହବାର୍ ଲାଗି ଚାହୁଁଛନ୍, ବବଲୁ ପିଲା। କାଏଁ କହମା? ଇନୁ ଲେକିନ୍ ହେ ବୋରିଂ ଜାଗ ଥିଲା ପିଚ୍। କିରିଚ୍ ଲମା, ଇନୁ ବୋରିଂ ଜାଗ। ସଭେ ମିଲିମିଶିକରି ପୁଷ୍ପୁନି ମନାମା। ଆଉ ଷଷ୍ଠତମ ଏଇଟା, ଆଉ 6 ନମ୍ବର ଥର ଏଇଟା ଆମର କ୍ରିକେଟ ଟୁର୍ଣ୍ଣାମେଣ୍ଟ ହେବା, ପ୍ରତିବର୍ଷ କ୍ରିକେଟ ଟୁର୍ଣ୍ଣାମେଣ୍ଟ ଆଜ୍ ବି 6 ନମ୍ବର ଥର ଏଇଟା ହେବା। ଆଉ ମୌସମ ବି ବଢ଼ିଆ ସାଥ ଅଛି ପିଲାମାନଙ୍କର ସାଙ୍ଗେ। ସଭେ ବଢ଼ିଆ ମେନ୍ ମଜା କରି ଖେଲି ଖେଲି କରି ଖାଇ ପିଆ କରି ମସ୍ତ ଖାଇ ପିଇ କରି ଭଲ୍ ପଡ଼ିଆକେ ସବ୍ ଗୁଟେ ଜାଗା ଠୋଲ୍ ହେମା ଆଉ ଆମର ପୁଷ୍ପୁନି ସେଲିବ୍ରେସନ କର୍ମା। କର୍ମା। ତ ଗାଇସ୍, ଫିଲହାଲ ତାର୍ ମାନେ ଆମେ 12 ବଜେ ଖାନା ପିନା କରି କୁରା ସାରିଲେ, ଯେନ୍ତା ମୋର୍ ବବଲୁ ଭାୟା କହଲା, ଭାୟା କହି ଦଉଛେ, ହାଲାକି ମୋର୍ ପୁତୁରା ହେ। ତ ଆମେ ଖାନା ପିନା ଖାଇ ସାରିକି ସେ ପଡ଼ିଆ ନିକେ ଯିମା। ଆମର୍ ଗାଁ ଥି 4-5 ବରଷ ହେଲାନ କଣ୍ଟିନ୍ୟୁ ତାର୍ ମାନେ କିଛି ନା କିଛି ଖେଲ୍ ପ୍ରତିଯୋଗିତା ହେସି। ତ ହେ ଖେଲ୍ ପ୍ରତିଯୋଗିତାକେ ଇ ବର୍ଷ ବି ତାର୍ ମାନେ କରବାର୍ ଲାଗି ଚେଷ୍ଟା କରୁଛୁଁ। ଓ ପିଲାମାନେ ଆଜକା ଖେଲ୍ ପଡ଼ିଆକେ ଯିମା, ଖାନା ପିନା ଖାଇ ସାରିଲେ 3 ବଜେ ଆଡ଼େ। ଠାକୁରଦିହାର ଗାଁ ପିଲେ? ହଁ, ଲେ ଠିକ୍ ଅଛେ, ଆସ, ଛେରଛେରା ନାଇଁ ଆସି ଇଆଡ଼େ। ତ ଗାଇସ୍, ଇହାଦେ ଫିଲହାଲ ମୁଇଁ ଘର ଆଡ଼େ ପଲେଇ ଆଇଲିନ ଫିଲହାଲ। କାଁ ହେଲା ଯେ କି ଆମର୍ ଯେନ୍ ମେଲଛା କଟା ହେଇଥିଲା, ତାର୍ ପୁଟା ଧୁଇ ଯିବାର ଅଛେ ବନ୍ଧକେ। ତ ପହେଲା ପୁଟା ଧୁଇ ଯିମା, ତାର୍ ପରେ ଠାକୁର ଦିଆ ଆମର୍ ଗାଁ ପାସେ ଅଛେ, ମୋର୍ ବଡ଼ଖା ମା ଘର୍ ନିକେ ପିଠା ପନା ଟିକେ ନେଇ ଦେବାର ଅଛେ। ତ ଚାଲ ପହେଲା ପୁଟା ଧୁଇ କରି ଆସୁଁ, ତାହେଲେ ଠାକୁର ଦିଆ ଯିମା। ଗାଇସ୍, ଆମେ ଇଟା ଆସିଗଲୁନ ପୁଟା ଧୁଇବାର୍ ଲାଗି ବନ୍ଧ ନିକେ, ଆଉ ଇଟା ତିନ୍ ଜଣ ଅଛୁଁ, ବେଲେ ମତେ ଜହ କଷ୍ଟ କରବାର୍ ନି ଲାଗେନ। ହଁ, ଇଟା ପୁଟା ଧୁଆ ଚାଲିଛେ। ଇଟା ଫାଡୁଛୁଁ। ଚରାମାନେ ଇଟା ଗନ୍ଧୁଛେ। କେଡ଼େ ପୁଟା ଅଛେ ଦେଖ, ମେଲଛାର। ଦେଖ, ଇଟା ଏନ୍ତା ଆମର୍ ସ୍ପ୍ରିଙ୍ଗ ବାଗିର୍ ଇଟା ଘୁରେଇ ଘୁରେଇ କରି ଅଛେ। ତ ଇଟାକେ ବୁକା ପୁଟା କହେସନ୍। ଆମେ ଇଟା ପୁଟା ଧୁଇ ସାଇଲୁନ, ଇହାଦେ ଯାଉଛୁଁ। ତିନି ଭାଇ ଇଟା ଧୁଇ ସାଇଲୁନ। ଏଥର ଯାଇକରି ଗୋଇଂ ଟୁ ହାଉସ୍। ଏଥର ଆଇଲୁନ ଘରକେ, ଇହାଦେ ଢୁକମୁ। ଏ ଆଛନ୍ ଘରକେ ପଲେଇଛୁଁ, ଯାଉଛୁଁ ତରବା ତୁରି ବନାମୁ। ଗାଇସ୍, ଯେନ୍ ଠାକୁର ଦିଆ ଯିମୁ କହୁଥିଲୁ, ପିଠା ପନା ନେଇ ଦେମୁ କହୁଥିଲୁ, ହେଟା ମୋର୍ ପିଲା ହେଟା ତାପସ ଛାଡ଼ି ଆଇଲାନ ତାର୍ ବୁଢ଼ୀ ମା ଘରନୁ। ଇଟା ଗୋଡ଼ ମୁଡ଼ କଟା ହଉଛେ, ଆଛନ୍ ଘଣ୍ଟେ ପରେ ରକ୍ତି ଭଜା ବି ତିଆର ହେଇଯିବା, ତାରପରେ ଏନ୍ଜୟ କର୍ମା। ହ୍ୟାପି ଫୁସପୁନି। ତ ଇହାଦେ ଆମେ ବୁଲି ଯାଉଛୁଁ ଟିକେ ଗାଡ଼ି ଦିଗା। ଇଟା ରୋଡ଼େ ବୁଲାବୁଲି କରୁଛୁଁ, ଟିକେ ଫ୍ରେଶ ଲାଗୁଛେ। ଆଜକା ବି ବାଦଲ କରିଛେ କାଲିର ବାଗିର୍। ଆଉ ଆଏଜ୍ ତାର୍ ମାନେ ଛୁଟି ନ ସେ ଆମର୍ ଇଆଡ଼େ, ସ୍କୁଲ ମାନେ ପଢ଼ା ଚାଲିଛେ ଇଟା। ତ ଦେଖ, ଆମର୍ ନନୀ ମାନେ ଇଟା ସ୍କୁଲ ଯିବାର୍ ଲାଗି ତୟାର୍ ହେଇଗଲେନ। ଆଉ ଆମେ ଟିକେ ଇଟା ବୁଲୁଛୁଁ, ପୁଷ୍ପୁନିର ସଭେ ତୟାରୀ କରୁଛନ୍। कुछ लम्हे अधूरे से, कुछ मैं करूं पूरे ये, कुछ तुमसे, कुछ हमसे। Hello guys. ହାଏ। ଏଇଟା ଦେଖ, ଆମର୍ ଗାଁର ମାହୋଲ କେନ୍ତା ଅଛି ଯେ ଏଇଟା। ହ୍ୟାଲୋ ଗାଇସ୍। ବହୁତ ଲୋକ ଗାରି ଦେତେ ନା ମୋହନ ଦେତେ। ଗାରି ଦେତେ, ସାର୍ ଗାରି ଦେତେ, କେରା ବାରି ମେ ଦେବ ଦେରା। ଏଇ ପେଣ୍ଟ ଛଲକିଲା ରେ, ସୁରୁ ନନି ଚମକିଲା ମା, ସୁରୁ ନନି ଚମକିଲା। କହିଲା ଓ ତୋରା, କହିଲା ଓ ତୋରା, ଆମର ତୋରା। ଏ ଦଶହରା ଦଶମୀ ଦିନେ ମା ପିଲା ପୁରୀରେ ହେନ୍ତା କରି, ଓ ବିଦେଶକେ ଦେଲୁ ବର। ଦଶହରା ଦଶମୀ ଦିନେ ମା ପିଲା ପୁରୀରେ ହେନ୍ତା କରି, ବିଦେଶକେ ଦେଲୁ ବର। ଦଶହରା ଦଶମୀ ଦିନେ ମା ପିଲା ପୁରୀରେ ହେନ୍ତା କରି। ଭଗବାନ କାଁ କହୁଛେ? ଶୁଣ, ଏ ଭଗବାନ କାଁ କହୁଛେ? କାଁ କହୁଛେ? ଏ ନୂଆ ଖାଇନେ ଯଉକା ବାଗଧରାରେ ରହିଖିଆ, ନୂଆ ଖାଇନେ ଯଉକା ସରଗର ତରା ବାଗଧରାରେ, ନୂଆ ଖାଇନେ ଯଉକା ସରଗର ତରା। ତବ ଗାଁ ନା ରଖଲା ପଥରା, ନୂଆ ଖାଇନେ ଯଉକା। ଗାଇସ୍, ଇଟା ଆମର୍ ଗାଡ଼ି ଗୁଟେ ବିଗିଡ଼ି ଯାଇଛେ। ଇମାନେ ଅଛନ୍ ଆମ ଗାଡ଼ି ଚାବି ସରିଗଲା। ଆମର୍ ଇନକା ଗୁଟେ ଗାଡ଼ି ବାଲାର ବାଇକ୍ ଚାବି ହଜି ଯାଇଛେ ବେଲେ ଏଟା ଚେଷ୍ଟା କରୁଛୁଁ ଆମେ ତାହାକୁ ହେଲ୍ପ କରବାର୍ ଲାଗି, ହେଥିର୍ ଲାଗି ବୋଲିକରି ଇହାଦେ ମୁଇଁ ଡାଇରେକ୍ଟ କରୁଛୁଁ ତ ବେଲେ ହେଥିର୍ ଲାଗି ପାତି ନାଇଁ ଯାଇଛେ ମୁଇଁ। ତ ଚଲୋ, କାଣା ହଉଛେ ଦେଖମା। ଆଜକା ପୁଷ୍ପୁନି ଏ, ନୂଆ ବର୍ଷର ପହେଲା ହେଲ୍ପ ହେଇଯାଇ। ତ ଇହାଦେ ଗାଇସ୍, ଖାନା ପିନା ହେଇ ସାରିଲାନ, ତ ଇହାଦେ ପଡ଼ିଆ ଆଡ଼େ ଯିମାନ। ଓ ଘର ଆଡ଼େ ଜହନି ଦେଖେନ, କେଁ ହେଲା ଯେ କି ଆମର୍ ପଡ଼ିଆ ଆଡ଼େ ପରେ ଆମର୍ ଗାଁ ଯାକିର୍ ଲୋକେ ଜହ କରି ଦେଖାବଲେ ଚାହୁଁଛେ ଇ ଭ୍ଲଗ୍ ଥି, ତ ହେଥିର୍ ଲାଗି ନି ଦେଖେଁ। ତ ଯାଉଁ ଇହାଦେ ପଡ଼ିଆ ଆଡ଼େ ଯାଉଁ, କାଣା ହାଲଚାଲ ହେଇଛେ ହେନ ଟିକେ ଦେଖମା, ଆଉ କେନ୍ତା କେନ୍ତା ତାର୍ ମାନେ ଚାଲୁ ହେଲାନ କି ନି ଯେ ଆମର୍ କ୍ରିକେଟ। कामयाबी रहे। ओवर समाप्त हुआ, 1 रन। बढ़ता हुआ स्कोर 69, इस 1 रन के साथ 69। 5 ओवर समाप्ति। 5 ओवर समाप्त हो चुका है, स्कोर है 69। 1 ओवर जो बचा है, छह गेंद देखना होगा। इन छह गेंदों में विकास और कान्हा कितना रन जोड़ पाते हैं। एक सुनहरा मौका, नो बॉल हुआ है, 1 रन, 51 तो बन चुका है। देखना होगा, नो बॉल का फायदा उठाएंगे जरूर और सीमा रेखा से बाहर, 4 रन। 2 रन, 9 रन बना के ना, सॉरी, विकास आए हैं उनके सामने जो रिटायर हुए हैं गोपीनाथ मिर्धा, 9 रन बना के नाबाद थे वो। ଇଆଡ଼େ, ଇଆଡ଼େ ଟିକେ ଦେଖ। କଲା କଲା ରଖିଦେଇଛି। ଟିକେ ମାର, ତାଲି ମାର, ତାଲି, ତାଲି। ତାଲି ମାର, ଏ। ଭାଙ୍ଗେ, ଭାଙ୍ଗେ। ତାକତ ଜବର ଅଛି ହୋ। ଲେ, ଅଲଗା ମୁଝେ ଛେଲେ। ଏ, କି ଗୁଆ, ଗୁଆ ଟିକେ। ଜାଲା, ଜାଲା, ଜାଲା। ହାଡ଼େ ଦେଖ, ରନ୍ ଦେଖ। ଯାଇଛେ ବୁଟୁ ପାଦରେ। ପାନି ପଲେଇ ଗଲେ। ତୁଇ କେ ଜାଗୁ ଦେ। ହେଲା। ଏକ, ଦୁଇ, ତିନ୍। ଚାଲ, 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 ଚାଲ। ଏଇଟା ମୋର୍ ଟିମ୍ ଜିତିଗଲେ, ମତେ ବହୁତ ଖୁସି ଲାଗୁଛେ ଆଜି। ଆମର ରଜା ଯେନ୍ ଅଛନ୍ ବଢ଼ିଆ ବୋଲିଂ କଲେ, ରଜା ବହୁତ ଭଲ୍ ବ୍ୟାଟିଂ କଲେ, ଆମର ଶ୍ବେତା ଯେନ୍ ଅଛନ୍ ସେମାନେ ବହୁତ ଛକ୍କା ମାରଲେ ବୋଲି ଆମେ ଜିତିଗଲୁ। ହଁ, ଠିକ୍ ଅଛେ ପିଲା। ମୁଇଁ ଭଲ୍ ବୋଲିଂ କଲି, ତୁଇ ଦେଖଲୁ, ଭଲ୍ ଲାଗଲା କି ନାଇଁ? ହଁ, ପୁରା ଆମେ ସବ୍ ଦେଖୁଛୁ, ପୁରା ଗାଁ ଜାକିର୍ ଲୋକ୍ ଦେଖୁଛୁ। ନି ଦେଇ ରନ୍, ପୁରା ବହୁତ ବଢ଼ିଆ ଚାଲିଛେ। ରବୀନ୍ଦ୍ର, ଆମର ବ୍ୟାଟିଂ ଭଲ୍ ସେ ପୁରା। ଆମେ ଆମର ଦାଦା କିନି ବହୁତ ଛକା ମାରଲେ, ବହୁତ ଖୁସି ଲାଗଲା। ଏମାନେ କହିଲେ ଆମେ ଜିତିଗଲୁ ମ୍ୟାଚ୍ ଆଜ୍। ଫାଇନାଲ ପହଞ୍ଚିଛୁ। ଆମର କ୍ୟାପ୍ଟେନ ବି ଠିକ୍ ଅଛେ। ସବୁ ଠିକ୍। ସବୁ ଠିକ୍ ଅଛେ କହ। ହଁ। ଆମର ପାର୍ଟି ଇଟା ଜବର ଖିଜଲୁଛନ୍, ଇଟା ଆମର ପାର୍ଟି ହାରି ଯିବା, କାହେଲା ଯେ ମତେ ବୋଲିଂ ନି ଦେଲେ ନା, ହେଥିର୍ ଲାଗି ଆମର ପାର୍ଟି ହାରି ଯିବା ଇଟା, ହେଥିର୍ ଲାଗି ମୁଇଁ କହୁଛେଁ। ଲେକିନ୍ ହ୍ୟାଲୋ ଗାଇସ୍, ଭାଇ, ବଢ଼ିଆ। ଆମର୍ ଗାଁରେ ଭଲ୍ ପୁରା ଟୁର୍ଣ୍ଣାମେଣ୍ଟ ହଉଛେ। ଆମର୍ ସବୁଦିନେ ପରମ୍ପରା ରଖିଛୁ ଆମର୍ ଗାଁରେ କ୍ରିକେଟ ଟୁର୍ଣ୍ଣାମେଣ୍ଟ କରବାର୍ ଲାଗି। ପୁରା ଭଲ୍ ବଢ଼ିଆ ଲାଗୁଛେ। ସବୁଦିନେ ଏନ୍ତା ଆମ ହସି ଖୁସି ଆମ ସବ୍ ପିଲାମାନଙ୍କର ଥାଉ, ସବ୍ ଏକଜୁଟ ହେଇକିରି ଏନ୍ତା କରୁଁ। ସବ୍ ପିଲାମାନେ ହିଆଡ଼େ ଅଛନ୍, ଟିକେ ଦେଖେଇ ଦିଅ। କେନ୍ତା ଅଛ ସଭେ? ଆରେ, ତଲକେ ଅଛି ଲେ। ତଲକେ। ଇଟା ଆମେ ଗାଁର ପିଲାମାନେ କ୍ରିକେଟ ଦେଖି ଆସିଛୁ, ଆଉ ଇଟା ବର୍ତ୍ତମାନ ହାତେ ଖେଲୁଛନ୍। ଇଟା ଦେଖି ଆସିଛୁ ଆମେ ଦର୍ଶକ, ଯେହେତୁ ଆମେ ତ ନି ଖେଲବାର ହାତେ, ବର୍ତ୍ତମାନ ଛୁଟି ଆମର। ତ ଇହାଦେ ଗାଇସ୍, ଟୁର୍ଣ୍ଣାମେଣ୍ଟ ପୁରା ସରିଗଲାନ ଓ ବହୁତ ବଢ଼ିଆ ମନାଲୁ। ଆଜିର ଦିନଟା ବହୁତ ବଢ଼ିଆ କଟଲା। ତ ଆଜିର ବ୍ଲଗ୍ ଇନ ରଖମାନ। କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟ ଥି ଜରୁର ବତାବ। ତ ଫେର୍ ମିଲମା ନେକ୍ସଟ ବ୍ଲଗ୍ ଗୁଟେ ଦିଗା। ହେତ୍କି ବେଲେ ସମକେ ଫେର୍ ଘେ ମୋର୍ ଜୁହାର।